ହ୍ୟାଲୋ ଫ୍ରେଣ୍ଡସ୍, ଦେଖ ଆମେ ମାୟାତୁଲି ଯାଉଛୁଁ। ଦେଖ, ପହଞ୍ଚି ଗଲୁ ଛାତ ଉପରକେ। ଆର୍ ଆମର୍ ମାୟା ଗଛଟେ ଆମର୍ ଛାତ ଉପର ପାସ୍କେ ଆସିଛେ ଯେ ଆମେ ମାୟା ତୁଲୁଛୁଁ। ଦେଖୁନ୍, ଇହାଦେ ମାୟାଟେ ତୁଲୁଛୁଁ। ଦେଖ, ଆମ ବାବୁ ନେଇକିନା ମାୟା ଗୁଟକେ ଗୁଟ ଥୁଇକିନା ଆସୁଛେ ମୋର୍ ପାସ୍କେ। ଦେଖ, ଫେନ୍ ଆଉ ଗୁଟେ ପାଇଲୁ। ଏଇଟା ବହୁତ ବଢ଼ିଆ ହେଇଛେ ମାୟା। ଦେଖ, ମାୟାଟେ ପାଇଲି। ମତେ ମାୟା ବହୁତ ଭଲ୍ ଲାଗ୍ସି। ଆପଣମାନକେ ଯଦି ମାୟା ଭଲ୍ ଲାଗ୍ସି ବୋଇଲେ କମେଣ୍ଟ କରିନା କହେବେ। ଦେଖ, ଆହୁରି ମାୟା ହେଇଛେ କାଏଁ ମୁଇଁ ଖୋଜୁଛେଁ ମାୟା। ଦେଖ, ଆଉ ଗୁଟେ ପାଇଲି ମାୟାଟେ। ଇ ମାୟାଟା ବହୁତ ବଢ଼ିଆ ହେଇଛେ। ଦେଖ। ଦେଖ, ମାୟାଟା ପାଚିକିନା କେତେ ସୁନ୍ଦର ହେଇଛେ। ମାକଡ଼ ମାନେ ଖାଇଦେବେ ବୋଲିକିନା ହେଥିର୍ ଲାଗି ମୁଇଁ ତୁଲି ଆସିଛେ ଆଜି। ଦେଖ, କେତେଟେ ମାୟା ପାଇଲିନ।